ହେଲୋ ସାଙ୍ଗମାନେ, ଜୁହାର। Welcome to my YouTube channel. ଇଟା ହେଲା ଯେତେବେଲେ ଦୁର୍ଗା ପୂଜା ଚାଲୁଥିଲା, ସେ ଦିନର୍ ଭ୍ଲଗ୍‌ଟେ। ଆଉ ଆମେ ଯାଉଛୁଁ କାଲି ମନ୍ଦିର୍‌କେ, ସେନ ବହୁତ ବଢ଼ିଆ କରି ଦୁର୍ଗା ପୂଜା ସେଲିବ୍ରେସନ୍ ହେସି ବଏଲେ ଦେଖି ଯାଉଛୁଁ। ଆଉ ପାଗ୍ ଦେଖ, ପୁରା ବର୍ଷା ପାଗ୍ କରିଛେ। ପହଲା ତ ଟିକେ ଟିକେ ବର୍ଷା ହଉଥିଲା, ଫିର୍ ଛାଡ଼ଲା ପରେ ଆମେ ଗଲୁଁ। ମାନେ ବହୁତ ବଢ଼ିଆ ମୌସମ କରିଛେ, ଦେଖ ପୁରା ଭଲ୍ ଲାଗୁଛେ। ଆଉ କାଲି ମନ୍ଦିରଟା ପାସେ ଅଛେ, ସେଥିର୍ ଲାଗି ଆମେ କାଲି ମନ୍ଦିର ବୁଲି ଯାଉଛୁଁ। ତ ଚାଲ ସେନ ଦେଖମା ମନ୍ଦିର କେନ୍ତା ଅଛେ ଯେ। ଇଟା ଆମେ ପାସ୍‌କେ ଆସ୍‌ଲୁନ, ଦେଖ କେତେ ସୁନ୍ଦର କରି ସଜା ହେଇଛେ। ଏବେ ଯାଉଛୁଁ ଆମେ ଭିତରକେ। ତ ଇନ ଦେଖ ପାଣି ଯେନ୍ ଦିଶୁଛେ ଇନ, ଆକ୍ଚୁଆଲିରେ ଆମର୍ ଆଡ଼େ ତ ଆମେ ବନ୍ଧ କହେସୁଁ ସାଙ୍ଗମାନେ, ଆପଣମାନେ କାଣା କହେସନ୍ ଯେ, ପୋଖରୀ କହେସନ୍ କାଏଁ ଯେ। ପୋଖରୀଟେ ଦେଖ କେତେ ସୁନ୍ଦର ହେଇଛେ। ଚାଲ ଦେଖମା ଆଉ କେନ୍ତା କେନ୍ତା ଅଛେ ଯେ ଦେଖମା। ଆଉ ଦେଖ କେତେ ଲୋକ୍ ଆଇଛନ୍। ଆଉ ମନ୍ଦିର ଦେଖ, ପୁରା ବହୁତ ସୁନ୍ଦର ଦିଶୁଛେ ମନ୍ଦିର। ପୁରା ଯେନ୍ତା ପଣ୍ଡାଲ ମାନେ ବନାସନ୍, ମାନେ ପେଣ୍ଡେଲ ମାନେ, ପଣ୍ଡାଲ ଯାହା ବି କହେସନ୍, ସେଟା ବନାସନ୍ ଯେନ୍ତା ଦିଶୁଛେ, ପୁରା ହେନ୍ତା ଏକା ଦିଶୁଛେ। ଆଉ ଯେନ୍ ମୁଇଁ ବନ୍ଧର କଥା କହୁଥିନି ଦେଖ, ଆଉ ଇନ ଦେଖ ସାଙ୍ଗମାନେ, କଲମ ଶାଗ୍ ବସେଇଛନ୍। ଦେଖ, କିଏ କିଏ ଖାଇଛ କଲମ ଶାଗ୍? ମାନେ ପାଏନ୍ ରେ ବନ୍ଧ ମାନକୁ ଯେନ୍ ହେସି ହେ ଶାଗ୍, ହେଟା ବିକୁଥିଲେ। ଆଉ ତାର୍ ପରେ ଆମେ ଇଟା ଆସ୍‌ଲୁ ଏବେ ମନ୍ଦିରକେ। ଦେଖ କେତେ ସୁନ୍ଦର ହେଇଛେ ମନ୍ଦିରଟା, ପୁରା ବହୁତ ଭଲ୍ ଲାଗ୍‌ସି ଆଇଲେ। ଆଉ ହେନ୍ତା ହିଁ ମନ୍ଦିର ମାନେ ବୁଲଲେ ବହୁତ ଭଲ୍ ଲାଗ୍‌ସି। ତ ଚାଲ ଆଗକେ ଦେଖମା ଆଉ କେନ୍ତା କେନ୍ତା ଅଛେ ଯେ। ଆଉ ଆରତି 7 ବଜେ ହେସି ବଏଲେ ଆମେ କାଲି ମାଙ୍କର ଆରତି ଦେଖିକରି ଯିମୁ 7 ବଜେ, ତ ସେଟା ବି ମୁଇଁ ଏଡ୍ କରମି। ଏବେ ମନ୍ଦିର ଟିକେ ଦେଖମା ଚାଲ, କେତେ ସୁନ୍ଦର ହେଇଛେ ମନ୍ଦିର ଯେ। ରାଧା କୃଷ୍ଣ ନା? ଆମେ ସବୁ ମହାପ୍ରଭୁଙ୍କର ଦର୍ଶନ ଟିକେ ଟିକେ କରିଦେମୁ। ଆଉ ତାର୍ ପରେ ଦେଖ, ଇଟା କାଲି ମାଙ୍କର ଦର୍ଶନ କରବାର୍ ଲାଗି ଆସ୍‌ଲୁ। ଆଉ 7 ବଜେ ଯେନ୍ତା କି କହେଲି ଆରତି ଅଛେ ବଏଲେ ଆରତି ଦେଖିକି ଯିମୁ, ସେଟା ବି ଦେଖାମି ସାଙ୍ଗମାନେ। ତ ଆରତିରେ ବି ବହୁତ ବଢ଼ିଆ ହେସି, ମାନେ ବଜା ଗଜା। ଇନ ଦର୍ଶନ କରି ସାରିଲା ପରେ ତାର୍ ପରେ ଆମେ ଯିମା ଦୁର୍ଗା ମାଙ୍କର ପଣ୍ଡାଲ ଯେନ୍ ବନା ହେଇଛେ ସେନ୍‌କେ, ସେନ ମାନେ ଦୁର୍ଗା ମାଙ୍କର ମୂର୍ତ୍ତି ଅଛେ, ସେ ଜାଗାକେ ଯିମା। ତ ମନ୍ଦିରର ଚାରିଆଡ଼େ ମୁଇଁ ଟିକେ ଦେଖେଇ ଦଉଛେଁ। ଦେଖ ସାଙ୍ଗମାନେ, କେତେ ସୁନ୍ଦର ହେଇଛେ ମନ୍ଦିର, ପୁରା ବହୁତ ଭଲ୍ ଲାଗ୍‌ସି। ଆଉ ଇଟା ପୁରା ଶମଶାବାଦ ପାସେ ଅଛେ, ଯିଏ ଯିଏ ନି ଆସବାର୍ ବୋଲେ ଆସବେ, ଦେଖିବେ, ବହୁତ ଭଲ୍ ଲାଗ୍‌ସି। ଏବେ ଯାଉଛୁଁ ଆମେ ଦୁର୍ଗା ମାଙ୍କର ଦର୍ଶନ କରି ସାଙ୍ଗମାନେ। ତ ଚାଲ ଦେଖମା। ଆଉ ମୁଇଁ ଲାଇଭ୍ ଭିଡ଼ିଓ ଦେଖେଇଥିନି, ଯିଏ ଯିଏ ଦେଖିଥିବେ ସେମାନେ ଜାନି ପାରବେ। ଆମେ ମନ୍ଦିର ଆଇଲା ଦିନ ଟିକେ ହେନ୍ତା ବେଶୀ ତ ନାଇଁ, ଟିକେ ଲାଇଭ୍ ଆଇସିଥିଲି। ଆଉ ଏବେ ଚାଲ ଦେଖମା, ଦୁର୍ଗା ମାଙ୍କର ଦର୍ଶନ କରମା। ଦେଖ, ଇ ପଣ୍ଡାଲ କେତେ ସୁନ୍ଦର ହେଇଛେ, ଦେଖ, ପୁରା ବହୁତ ସୁନ୍ଦର ଦିଶୁଛେ। ଦେଖ, ମୁଇଁ ସବୁ ଆଡ଼ୁ ଟିକେ ଦେଖେଇ ଦଉଛେଁ। ଆଉ ଏବେ ଯିମା ଚାଲ ଭିତରକେ। ଦେଖ, ଦୁର୍ଗା ମାଙ୍କର ଦର୍ଶନ କରି ଯାଉଛୁଁ ଆମେ, ଉପରକେ ଯିମୁ ଆଉ ସେନ ଟିକେ ଫଟୋ ଉଠାମୁ ଆଉ ଦର୍ଶନ କରମୁ। ତୁମର ବ୍ରାଇଟ୍ କେନ୍ତା ନାଇଁ ଆଏବା? ଇନ ଆମେ ଦର୍ଶନ କରି ସାରଲା ପରେ, ତାର୍ ପରେ ଏବେ ଯିମା କାଲି ମନ୍ଦିରକେ ଫିର୍ ସେ, ମାନେ ସେ ଜାଗାକେ ଯିମା। ସେନ ଏବେ ଆରତି ହେବା, ସେଥିର୍ ଲାଗି। ଆଉ ଆରତି ଦେଖି ସାରଲା ପରେ ଆମେ ତାର୍ ପରେ ଘରକେ ଯିମୁ। ତ ଚାଲ ଦେଖମା ଆରତି କେନ୍ତା କରି କରୁଛନ୍ ଯେ। ତ ମାନେ ଆରତି ହେବାର ଆଗରୁ ଟିକେ ସବୁ ଏନ୍ତା ସେଟ୍ ଚାଲୁଥିଲା ବେଲେ ଆମେ ଟିକେ ଆସ୍ଲୁଁ। ଇନ ଗୁଟେ ମାନେ ଏନ୍ତା ମଣ୍ଡପ ଭଲିଆ ଅଛେ, ଇନ ବସବାର୍ ଲାଗି। ଆଉ ଇନ ବସ୍ଲୁଁ, ଆଉ ମାନେ ଜଗିଥିନୁ, ଯେତେବେଲେ ଆରତି ହେବା ସେତେବେଲେ ଦେଖମୁ ବୋଲି। ଆଉ ଇନ ଆୟାନ୍ସି ବି ଖେଲୁଥିଲା ବେଲେ ଆମେ ଆୟାନ୍ସିର୍ ସାଙ୍ଗେ ବି ଟିକେ ଖେଲୁଥିଲୁଁ ଇଟା। ତାର୍ ପରେ ଦେଖମା। ଆରତି ଭିଡିଓ ମୁଇଁ ଟିକେ ନ ଦେଖେଇଛେଁ ସାଙ୍ଗମାନେ, ବହୁତ ଟାଇମ୍ ତକ୍ ହେସି ଏନ୍ତା ଆଉ ବହୁତ ଭଲ୍ ଲାଗ୍ସି। ତ ଆମେ ଆରତି ଦେଖି ସାରିଲା ପରେ ତାରପରେ ଏବେ ଆମେ ଘରକେ ଯିମୁ। ତ ଇଟା ମୁଇଁ ଆଉ ଟିକେ ମନ୍ଦିରର ଭିଡିଓ ବାହାରୁ ଟିକେ ଇଟା କରିଥିଲୁ ବେଲେ ସେଟା ଏଡ୍ କରିଛେଁ। ଆଉ ଗଲା ବେଲେ ଆମେ ଦେଖଲୁ କେନ୍ ଦିନ କାଁ ପୂଜା ଥିଲା ଯେ, ଦେଖ ଇନ ବୋର୍ଡରେ ସବୁ ଲେଖା ହେଇଥିଲା ଆଉ କେତେ ବଜେ କାଣା କାଣା ହେସି ସବୁ ଲେଖା ହେଇଥିଲା ଇନ। ତ ଇଟା ବି ମୁଇଁ ଟିକେ ଭିଡିଓ କରିଦେଇଥିନି। ଆଉ କାଲୀ ପୂଜା ହେସି ଦୀପାବଲି ଦିନ, ସେଟା ବି ବହୁତ ବଢ଼ିଆ ହେସି। ତ ଇଟା ଆମେ ଏବେ ଆଇନୁ ବାହାରକେ, ଏବେ ଯାଉଛୁଁ ଆମେ ଘରକେ। ତ ଇନ କିଛି କିଛି ସାମାନ ବି ଦେଖ ବସା ହେଇଥିଲା, ମାନେ ଖାନା ପିନା ସାମାନ ମାନେ, ଯେନ୍ତା କି ମୁଢ଼ି ମିକ୍ସଚର, ତାରପରେ ମାନେ ଏନ୍ତା ପାନିପୁରୀ, ତା ମାନେ ବହୁତ ଆଉ ବି କିଛି କିଛି ଥିଲା। ଆଉ ଏଥିରେ ଦେଖ ଟଏଜ୍ ମାନେ ଥିଲା ବେଲେ ଆମେ ଆୟାନ୍ସି ଟଏଜ୍ ଘିନଲା। ଆଉ ଅନ୍ଧାର ହେଇଗଲାନ ବେଲେ ଏବେ ଆମେ ଘରକେ ଯାଉଛୁଁ। ତ ପାର୍କିଂରେ ତ ଗାଡ଼ି ଅଛେ, ସେନକେ ଯିମୁ ଆଉ ଘରକେ ଯିମୁ। ତ ଆଜିର ଭ୍ଲଗ୍‌ରେ ଏତେ ଥିଲା ସାଙ୍ଗମାନେ, ଦେଖା ହେମା ନେକ୍ସଟ ଭ୍ଲଗ୍‌ରେ। ଆଉ ଭ୍ଲଗ୍ ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସେୟାର କରିଦେବେ ଆଉ ସବସ୍କ୍ରାଇବ୍ ଟେ ବି କରିଦେବେ ଆଉ କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ।